ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ବ୍ଲଗ୍ ଚ୍ୟାନେଲ୍ରେ। ଆଉ ନାସ୍ତା ପତର ତ ନୁହେଁ, ସଜ ବତର ଚାଲେ, ତ କର୍ମା ଇହାଦେ। ତ ଚାଲୁନ୍ ଫେର୍ ଯିମା ଘରକେ। ତ ଇଟା ମୁଇଁ ବାହାର ଆଡ଼େ ଆଇଥିଲି ଯେ ଆପଣମାନଙ୍କୁ ଇନୁ ଭିଡ଼ିଓକେ ଷ୍ଟାର୍ଟ କରିଦେସି ଆଉ ଟିକେ ଦେଖେଇ ଦେସି ବୋଇଲି। ତ ଇଟା ଦେଖୁନ୍, ଆମର ବି ଗଛଟେ ଇଟା କେନ୍ତା ବଡ଼ଟା ଗୁଟେ ପଡ଼ି ଯାଇଛେ ବାରିଆଡ଼େ, ଯେନ୍ ଧୁକା ପବନ ହେଲା, ବର୍ଷା ହେଲା ଯେ। ତ ଭାବଲି ଯେ ବାରିଆଡ଼ୁ ହିଁ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି ବୋଲି। ଆଉ ଲାଇନ୍ଟା ନାଇଁନ, ଇହାଦେ ଅନ୍ଧାର ହେଇଛେ, ବାକି ଲାଇନ୍ଟା ଆମରଟା ଆସ୍ଲାନ, ସଜା ହେଲା ଯେ। ତ ଯା ହଉ, ଅସୁବିଧା ତ ମୋବାଇଲ ଚାର୍ଜ କରାଟା ବଡ଼ି ମୁଡ଼ ଦୁଖାଏ। ତ ହେଇଗଲା, ଭିଡ଼ିଓ ଗୁଟେ ଅପଲୋଡ଼ କରୁଥିଲି, ସେଇଟା ନାଇଁ ଯାଉଥି, ପୁରା କେତେ ଲେଟ୍ ଲାଗଲା। ଆଉ ଆଜକା 8 ବଜେ ଦେବାଟା 9 ଉପରେ ହେଇଯାଇଥିଲାନ ଭିଡ଼ିଓ କଲା ବେଲେ। ତ ହେନ୍ତେ ହିଁ ମୋଟା 8 ବଜେ ନାଇଁ ହେଲେ ପୁରା ଫିକ୍ସ ହେ ଦେବାର ଭିଡ଼ିଓ। ତ ଲେଟ୍ ହେଇଗଲା ଭିଡ଼ିଓ ଛାଡ଼ୁନ୍ ଛାଡ଼ୁନ୍। ତ ଏଇଟା ମୁଇଁ ଘରକେ ପଲେଇ ଆସ୍ଲି। ତ ଇଟା ଦେଖୁନ୍, ସଖାଲୁ ସଖାଲୁ ମାନେ ଆମେ ଶୁଇକିରି ଠିକ୍ ଉଠିଥିଲୁ ଆଉ ତାପରେ ପାଏନ୍ ଲାଗି ବୋଲି ଆସ୍ଲି। ତ ଗୁଟେ ଫେଜ୍ ଲାଇନ୍ ଅଛେ, ଗୁଟେ ଫେଜ୍ ଲାଇନ୍ ନାଇଁନ, ତ ୱାଟର୍ ସପ୍ଲାଏ ନାଇଁ ଆସେ। ତ ହେଥିର୍ଲାଗି ବୋଲି ଇଟା ଫେର୍ ପାଏନ୍ ଲାଗି ବୋଲି କହେଲେ ବେଲେ ଚଲେଇଦେଲୁ। ଆଉ ଚଲେଇଦେଲୁ ତ ଇଟା ଫେର୍ ଜଣେକର୍ ସାଙ୍ଗେ ଆଉ ଦୁଇ ତିନି ଜଣ, ତିନି ଜଣ ହେନ୍ତେ କରିକିରି ପାଏନ୍ ନେଇ ଆସ୍ଲେ। ତ ସେମାନେ ନଉଥିଲେ ଇଟା ପାଏନ୍ ବେଲେ ମୁଇଁ ଟିକେ ଭିଡ଼ିଓକେ କରିଦେଇଥିଲି। ଆଉ ଆମର୍ ଇଟା ମାନେ ପାଏନ୍ଟା ସୁବିଧାରେ ଅଛେ, ଆଉ ଯାହାକେ ବି ଲାଗଲେ ହେନ୍ତା ଯେନ୍ ଅସୁବିଧା ସୁବିଧା, ହଁ, କାଁ ହେଲା ବୋଲସନ୍ ଆଜ୍ଞା, ଆଉ ଚଲେଇ ଦେସନ୍। ତ ହେନ୍ତା ବୋଲିକିରି ସଭେ ଆଏସନ୍ ଆମର୍ ନିକେ, ଆଉ ଦେଇ ଦେସନ୍ ବି ପାଏନ୍ ହେନ୍ତା ବୋଲିକିରି। ଆଉ ଯେତେବେଲେ ବି ହଉ, ଆମେ ବି ହେନ୍ତା ମାନେ ଟାଇମ୍ଟେ ଥିଲା ଯେ ପାନିର୍ ଯେନ୍ ଅସୁବିଧା ହଉଥିଲୁ ଯେ ନାଇଁ କହୁନ, ଜୁନ୍ହା ଘରେ ଥିଲା ବେଲେ ବହୁତ ଦୂରୁ ଅନା ଲାଗୁଥିଲା। ଇଟା କେତେ ଟଙ୍କାରେ ଆଜି? 10 ଟଙ୍କାରେ। ବୋଲେ ଆନବ ବୋଲେ ଆନ, ଶାଗ୍ ଟିକେ ରାନ୍ଧମି ଇଟା। ଇ 20 ଟଙ୍କା ଟେ ହେତ୍କି ଟେ 5 ଟଙ୍କା। ଦେଖୁନ୍, ଭାଜି ଶାଗ୍ ପକଡ଼ି ଆମର ହଉଛେ ଆଜକା ନାସ୍ତା। କାଣା ହଁ କରୁଛ? ଆଉ ଖାଇବାର୍ ଲାଗି ତିନି ବାପ ପୁଅ ଥା ହେଇଗଲେନ। ତ ଆଜ୍ ଲେଟ୍ ହେଇଯାଇଥିଲାନ, ଆଉ ଖାଇବାର୍ ଲାଗି ବୋଲି ତିନି ବାପ ପୁଅ ଥା ହେଇଯାଇଥିଲେନ। ମୁଇଁ ଗଧା ପଧା ସାର୍ସି ଆଉ ତାପରେ ବୋଲି ପାଏନ୍ ପୁନା ନେଇ ଆସିଥିଲେ ବେଲେ ମୁଇଁ ନାଇଁ ଗାଧୁଇଥାଇ। ତ ତାର୍ ପରେ ଫେର୍ ଗଧା ପଧା ସାର୍ଲି ଆଉ ତାପରେ ଫେର୍ ଇଟା ନାସ୍ତା ବନାଲି। ତ ଇଟା ଆଜ୍ଞା ଖାଉଛନ୍ ଆଉ ସାନ୍ ବାବୁକେ କହେଲି ଦେ ମୁଇଁ କର୍ମି ବୋଲି, ବେଲେ ସେ ଇଟା ହଲେଇ ହଲେଇ କରିଛେ। ତାର୍ ପରେ ଦେଖୁନ୍, ଇଟା ଗୁଟେ ଶାଢ଼ୀ ବାଲାଟେ ଆସିଥିଲେ। ତ ଶାଢ଼ୀ ମୋର୍ ରଖବାର୍ ହେନ୍ତେ ନାଇଁ ଥାଇ, ସେମାନେ ବାକି ବଢ଼ିଆ ବଢ଼ିଆ ପାଟ୍ ମାନେ ଆନିଥିଲେ ଆଉ ଦେଖ ବୋଲିକିରି କହେଲେ ସେଟା। ଆଉ ଶସ୍ତାକେ ବି ଦେମି ବୋଲୁଥିଲେ, ବାକି ରଖବାର୍ ତ ଇହାଦେ ନାଇଁ, ନାଇଁ ଦେଖୁଁ ବୋଲିକିରି କହୁଥିଲି ବେଲେ ନାଇଁ ମାନଲେ ବେଲେ ଫେର୍ ଜବରଦସ୍ତି ଆନଲେ, ଦେଖଲି। ଆଉ ଶାଢ଼ୀ ସବୁକେ ଦେଖଲି ଯେନ୍ ଯେନ୍ ଶାଢ଼ୀ। ଆଉ ପାଟ୍ ତ ହେନ୍ତେ ମତେ ପସନ୍ଦ ବି ହେତ୍କିରି ନାଇଁ ଲାଗେ। ଭାବୁଥିଲି ସମ୍ବଲପୁରୀ ଶାଢ଼ୀ ଘିନ୍ମି ବୋଲିକିରି ନୂଆଖାଇକେ, ବାକି ନୂଆଖାଇକେ ନାଇଁ ଘିନେ ନ ବୋଲି ଫେର୍ ଅଛେ ମୋର୍ ଘିନିବାର୍ ଗୁଟେ ଜରୁରୀ। ତ ସେଥିର୍ଲାଗି ବୋଲିକିରି ସେତେବେଲେ ଘିନ୍ମି ବୋଲି ନାଇଁ ଘିନେ ବୋଇଲି ଭାବ୍ଲି। ଆଉ ତାପରେ ହେନ୍ତେ ଘିନିବାର୍କେ ଟାଇମ୍ ବି ନାଇଁ ହେଲା ଯେ ନୂଆଖାଇ ଲାଗି ଶାଢ଼ୀ ଘିନିବାର୍ ଲାଗି। ତ ମୋର୍ନୁ ଯେନ୍ଟା ଥିଲା ମୁଇଁ ହେଟା ନୂଆଖାଇକେ ପିନ୍ଧି ଦେଇଥିଲି। ତ ଇଟା ଦେଖୁନ୍, ପାଟ୍ ମାନେ କେନ୍ତା ବଢ଼ିଆ ବଢ଼ିଆଟା ଆନିଛନ୍। ଆଉ ଦେଖାଲି ମୁଇଁ ଦୁଇଟା ପାଟ୍ ପସନ୍ଦ, ମାନେ ଭଲ୍ ଲାଗିଥିଲା ଟିକେ। ବାକି ମୋର୍ ଇହାଦେ ତ ରଖବାର୍ ନାଇନ, ନାଇଁ ରଖେଁ ବୋଲିକିରି କହେଲି ବେଲେ ସେ ଦେଖ ତ, ଦେଖ ତ ବୋଲି ଜବରଦସ୍ତି କରିକିରି ଆନିକିରି ଇଟା ମାନେ ଦେଖୁନ୍ କେତେଟେ ପୁରା ବାହାର୍ କରିକିରି ଗଦେଇ ଦଉଛନ୍ ଦେଖବାର୍ ଲାଗି। ଆଉ ଶସ୍ତାକେ ଦେଇଦେମି ତମେ କହେବ ବେଲେ, ଆଉ ପହେଲା ତମର୍ ହାତେ ବହନି କର୍ମି ବି ବୋଲୁଥିଲେ। ବାକି ମୋର୍ ଇହାଦେ ରଖବାର୍ ନାଇନ ବୋଇଲି ଆଉ ନାଇଁ ରଖେଁ ବୋଇଲି। ତ ଇଟା ଘରକେ ଆସିଥିଲେ ଦେଖ ବୋଲିକିରି ଇଟା ସବୁ ଦେଖୁନ୍, ପୁରା କେତେ ସୁନ୍ଦର୍ ସୁନ୍ଦର୍ ଶାଢ଼ୀ ମାନେ ଗୁଟେ ଗୁଟେ କରି ଖୁଲିକରି ଦେଖଉଥିଲେ। ତ ଦେଖଲୁ ଫେର୍ ଆଉ ରଖମା ଦିନାଦୁ ଛାଡ଼ିକିରି ଯଦି ବି ଆସ୍ବ ବେଲେ ଫେର୍ ବୋଇଲି। ଆଉ ସବୁ ଶାଢ଼ୀ ଦେଖଲି, ଇ ଶାଢ଼ୀ ଗୁଟେ ବି ମତେ ବହୁତ ବଢ଼ିଆ ଲାଗୁଥିଲା। ଆଉ ବାକି କାଁ କରବେ, ପାଟ୍ଟା ରଖବେ ବେଲେ ଆମର୍ ଗାଁ ଗହଲି ତ ଡ୍ରାଏ ୱାଶ୍ କରାର ବହୁତ ପ୍ରୋବ୍ଲେମ୍ ହେସି। କେନ୍କେ ଗୁଟେ ନେବେ, କାଣା କରବେ, ସେଥିର୍ଲାଗି ବୋଲି ଆଉ ମତେ ହେଥିର୍ଲାଗି ବୋଲି ପାଟ୍ ଶାଢ଼ୀକେ ବିଲକୁଲ୍ ବି ପସନ୍ଦ ନାଇଁ ଲାଗେ। ଫେର୍ ବି ଥାଉ ଖଣ୍ଡେ ଅଧେ ବୋଲିକିରି ଖଣ୍ଡେ ଅଛେନ ମନୁ, ବେଶୀ ତ ନାଇନ। ତ ହେନ୍ତା ବୋଲିକିରି ସେଟା ଖଣ୍ଡେ ମୋର୍ ଭାଇର୍ ବିହା ବେଲେ ଘିନିଥିଲୁ। ଆଉ ଇଟା ଫେର୍ ଦେଖୁନ୍, ଇଟା ଗୁଟେ ଫେର୍ କେତେ ସୁନ୍ଦର୍ ଲାଗୁଛେ ଇ ଶାଢ଼ୀଟା ଦେଖୁନ୍। ମତେ ଇ ଶାଢ଼ୀଟା ପୁରା ବହୁତ ବଢ଼ିଆ ଲାଗୁଥିଲା। ଇତାର୍ କଲର୍ ମାନେ ବହୁତ ବଢ଼ିଆ ଲାଗୁଥିଲା, ସିମେଣ୍ଟ କଲର୍ର ଅଛେ। ଆଉ କେତେ ସୁନ୍ଦର୍ ଲାଗୁଛେ, ଧଡ଼ିଟା ବି କେତେ ବଢ଼ିଆ ଦିଶୁଛେ ଦେଖୁନ୍ ଆପଣମାନେ ବି। ଆଉ କେତେ ବଢ଼ିଆ ଇ ଶାଢ଼ୀକେ ଆପଣମାନେ ଭାବୁନ୍ କେତେ ଟଙ୍କା ହେଇଥିବା ବୋଲି, ଆଉ କମେଣ୍ଟ କରିକିରି ବତାବେ ଯେ କେତେ ହେଇଥିବା। ବାକି ତାର୍ ପରେ ଫେର୍ ମୁଇଁ ବତାମି ମତେ କେତେ ବୋଲିକିରି କହୁଥିଲେ ଏମାନେ ଯେ। ଆଉ ଇ ଶାଢ଼ୀଟା ମତେ ଭଲ୍ ଲାଗୁଥିଲା, ଦେଖବାର୍କେ ବି ବହୁତ ବଢ଼ିଆ ଲାଗୁଛେ, କଲର୍ଟା ବି ବହୁତ ସୁନ୍ଦର୍ ଅଛେ। ଆଉ ଏନ୍ତା ଶାଢ଼ୀଟେ ମାନେ ଆଘରୁ ବି ଦେଖିଥିଲି ଆଉ ମତେ ପସନ୍ଦ ଆସିଥିଲା। ତ ବାକି ଇହାଦେ ରଖବାର୍ ନାଇନ ବୋଇଲି ଆଉ ନାଇଁ ରଖେଁ ବୋଇଲି। ତ ଇଟା ମାନେ ସବୁ ଯେତ୍କି ଶାଢ଼ୀ ଆନିଥିଲେ ସବୁ ଦେଖ ଦେଖ ବୋଲିକିରି ଜବରଦସ୍ତି ଦେଖଉଥିଲେ। ତ ଟିକେ ଟିକେ ସବୁ ଶାଢ଼ୀକେ ଦେଖେଇ ଦଉଥିଲୁ। ତ ଭାବଲି ଯେ ଭିଡ଼ିଓଟା କରିଥିସି, ଆପଣମାନେ ବି ଦେଖିବେ ବୋଲି। ତାର୍ ପରେ ଏଇଟା ହେଇଗଲା ମୋର୍ ରନ୍ଧାବଢ଼ା ଚାଲୁ। ଭାତଟା ହେଇଥିଲାନ, ଆଉ ଭାଜି ଶାଗ୍ ଟିକେ ରାନ୍ଧଛେଁ। ଆଉ ରାତିର ତ ମଟନ୍ ରନ୍ଧା ହେଇଥିଲା ବେଲେ ମଟନ୍ ପୁରା ଥିଲା, ଆଉ ଆଜ୍ଞା ତ ଘରେ ନାଇଁ ଖାଏଁ ବୋଲି କହିଦେଇଥିଲେ, କାମ୍ ଘରଟେ ଥିଲା, ସେନ୍କେ ଯିବାର୍ ଥିଲା। ତ ମୋର୍ ଯିବାର୍ ନାଇଁ ଥାଇ, ବାକି ଫେର୍ ମତେ ବି ଯିବାର୍କେ ପଡ଼ଲା ଡାକ୍ଲେ ବେଲେ। ତ ମଟନ୍ ଆଉ ଶାଗ୍ ଥିଲା ଆଉ ପାପଡ଼ ପୁଡ଼େଇଦେଲି, ଛୁଆମାନେ ଦୁହି ଛୁଆ ଭାତ୍ ଖାଇଲେ, ତାର୍ ବାପା ଆଉ ମୁଇଁ କରି ସେନ୍କେ କାମ୍ ଘର୍ ଠାନୁ ସେନୁ ଖାଇକିରି ଆସ୍ଲୁ। ଆଉ ତାପରେ ଇଟା ଦେଖୁନ୍, ନଡ଼ିଆକେ ମୁଇଁ ଇଟା ପୁଡ଼େଇ ଦଉଥିଲି। ପୁଡ଼େଇ ଦଉଥିଲି ବେଲେ କାଣା କି ନଡ଼ିଆକେ ମୁଇଁ ଫଟାବାର୍ ଥିଲା, ନଡ଼ିଆ କୁରା ବନାମି ବୋଲି। ଆଉ ନଡ଼ିଆକେ ମୁଇଁ ବିଲକୁଲ୍ ବି ଫଟେଇ ନାଇଁ ପାରେ, ତ ଏନ୍ତା କରିଦେବେ ଆଉ ଫଟାବେ ବେଲେ ବଢ଼ିଆ ହେସି। ତ ହେନ୍ତା କରି ମୁଇଁ ଫଟେଇ ଦେସି ଆଉ ତାପରେ ଇଟା କୁରି ଦେସି। ଆଉ ବନେ ମାନେ ଦୁଇ ତିନ୍ ଠାନର୍ ନଡ଼ିଆ ମାନେ ହେନ୍ତା ହେଇକରି ଚାର୍ ପାଞ୍ଚ ଖଣ୍ଡ ପୁରା ଥିଲା। ଲାଇନ୍ ତ ସବୁକେ ଇଟା କୁରି କୁରା ଦଉଛେ। ଗଲା ଯେ ଆଏବାର୍ ନି ତାଲି। ଆଉ ଭିଡ଼ିଓ ଛାଡ଼ବାର୍ ଲାଗି ବୋଲି ମୋର୍ ମୋବାଇଲ୍ ଥି ଚାର୍ଜ ବି ନାଇନ। ଭିଡ଼ିଓ ଛାଡ଼ବାର୍ ଲାଗି ବେଲେ ଇନୁ ଘରେ ନାଇଁ ଗଲା ବେଲେ ଆଜ୍ଞା ବାହାରଟା ମୋବାଇଲ୍କେ ଧରିକିରି ଗଲେ ଭିଡ଼ିଓ ଛାଡ଼ବାର୍ ଲାଗି ଜଲ୍ଦି ଯିବା ବୋଲି। ବେଲେ ସେଥିର୍ଲାଗି ବୋଲି ମୋବାଇଲ୍ ଥି ଚାର୍ଜ ନାଇନ। ବେଲେ ଯାଏସି ମୋର୍ ମାମୁଁ ଘରକେ ଟିକେ ଯିମି ବୋଲଛେଁ, ଇନଭର୍ଟର୍ ଥି ଚାର୍ଜ ଟିକେ ବସେଇ ଆନମି ମୋବାଇଲ୍କେ ବୋଲି। ଆଉ ଯେନ୍ତା କଲାନ ଯେ ଫେର୍ ତ ନାଇଁ କହୁନ, ବର୍ଷା ହେବା ବାଗିର୍ ଲାଗୁଛେ, ଦେଖୁନ୍ ପୁରା କେନ୍ତା କଲାନ ଯେ। ତ ଚାଲୁନ୍ ଫେର୍ ଯିମା ସେନ୍କେ। ତ ଦେଖୁନ୍, ନଡ଼ିଆ କେତେଟେ ପୁରା ହେଲା, କୁରିଛେଁ, ଥାଲେ ପୁରା ହେଇଛେ। ତ ଇହାଦେ ଇଟା ବନାମି ନଡ଼ିଆ କୁରା ମୁଇଁ। ତ ଇଟା ଦେଖୁନ୍, ଛୁଆମାନେ ଭୋକ୍ କଲାନ ବୋଇଲେ ବେଲେ ସୁଜି ଉପମା ଟିକେ ବନାମି। ଆଉ କିଛି ବି ନାଇଁ ଦିଏ, ଖାଲି ପିଆଜ ଟିକେ, ମେରସିଙ୍ଗା ପତର୍ ଆଉ ସୁର୍ଷୋ ଟିକେ ଦେଇଛେଁ। ଆଉ ମୁଫଲି ମୁଫଲା ତ ନାଇନ ବେଲେ ନାଇଁ ଦିଏ, ଏତ୍କି ଦେଇକରି ଇଟା ବନାମି ସୁଜି ଉପମା। ଆଉ ସିଆଡ଼େ ମୁଇଁ କରୁଛେଁ ନଡ଼ିଆ କୁରା। ତାର୍ ପରେ ଇଟା ଦେଇଦେଲି ସୁଜି ଆଉ ନୁନ୍ ନୁନା ଟିକେ ଦେଇ ଦଉଛେଁ, ହେନ୍ତା କରି କରିଦଉଛେଁ। ଆଉ ମୁଇଁ ଇଟା ତ କଲି ହରୋବଟୋ ହେଇକରି, ଏଥି ମୁଇଁ ଟମାଟର୍ ଦେବାର୍ ପାସରି ଦେଲି, ବାକି ଟିକେ ଭଲ୍ ନାଇଁ ଲାଗ୍ଲା ବୋଇଲେ ଦୁହି ଛୁଆମାନେ ବନାଲି ଯେ। ତ ଇଟା ମୁଇଁ ସନ୍ଧ୍ୟା ଟାଇମ୍କେ ହିଁ ସବୁ ଏକାଥରେ ଫେର୍ ଭିଡ଼ିଓ କଲି। ସକାଲେ ତ ରନ୍ଧା ବଢ଼ାର କିଛି ବି ନାଇଁ କରିକି ନାଇଁ ଦେଇ, ସନ୍ଧ୍ୟା ବେଲେ 4-5 ବେଲେ ହେନ୍ତା ମୁଇଁ ବନେଇଛେଁ ଇଟା, ବେଲେ ଟିକେ ଭିଡ଼ିଓ ଫେର୍ କରିଦେସି ବୋଲି ଭାବ୍ଲି। ତ ଦେଖୁନ୍, ମୋର୍ ବନିଗଲା ସୁଜି ଉପମା। ଆଉ ସିଆଡ଼େ ବନଉଛେଁ ଫେର୍ ନଡ଼ିଆ କୁରା। ନଡ଼ିଆ କୁରା ସାଙ୍ଗେ ଯେନ୍ ସୁଜି ଦେଇକରି କରିଥିଲି ସେଥର, ସେନ୍ତା ହିଁ ଇଥର ବି କରିଥିଲି। ଆଉ ପୁରା ବହୁତ୍ଟେ ନଡ଼ିଆ ଥିଲା ବେଲେ ଫେର୍ ଭାବ୍ଲି ସୁଜି ଟିକେ ଦେଇକରି କରସି, ମତେ ସୁଜି ଦେଇକରି କଲେ ଭଲ୍ ଲାଗ୍ସି। ତ ହେନ୍ତା ଭାବିକରି ଇଟା ମାନେ ଦୁଇଠାନେ ବିହିଲେଇ ଦେଇଥିଲି, ସିତଲେଇ ଦେଇଥିଲି। ଆଉ ଇଟା ପୁରା ଲଡୁ ଲଡୁ ବନଉଛେଁ। ଆଉ ଆପଣମାନେ ବି ଟ୍ରାଏ କରୁନ୍, ଲଡୁ ମୋର୍ ବନେଇଛେଁ ଯେ କେନ୍ତା ହେଇଛେ ଯେ କହେବେ। ଆଉ ଯେନ୍ତା ମୁଇଁ ବି ବନେଇଥିଲି, ପୁରା ବହୁତ୍ ବଢ଼ିଆ ହେଇଥିଲା ସେ ଥରଟା। ତ ଇଟା ଦେଖୁନ୍, କାଏଲ୍କା ମଟନ୍ ହେଇଥିଲା ଯେ ହେଥିର୍ଲାଗି ବୋଲି ଛୁଆମାନକୁ ଭଲ୍ ନାଇଁ ଲାଗ୍ଲା ଯେ ଆଏଜ୍ ଫେର୍ ଇଟା ସନ୍ଧ୍ୟାରେ ଅନା ହେଇଛେ ଚିକେନ୍। ତ ଇଟା କରାହଉଛେ। ଆଉ ଇଟା ତିନି ବାପ ପୁଅ ହିଁ ଖାଏବେ ନ, ମୁଇଁ ତ ନାଇଁ ଖାଏଁ। ବେଲେ ଇହାଦେ ଇଟା ହେଥିର୍ଲାଗି ବୋଲି ପାଗ ହେଇଛେ। ଆମର୍ ବଡ଼ଟା ତ ବିଲକୁଲ୍ ବି ମଟନ୍କେ ପସନ୍ଦ ନାଇଁ କରେ, ତ ହେଥିର୍ଲାଗି ବୋଲି ଇହାଦେ ଆଜ୍ଞା ଇଟା ଆନଲେ। ଆଉ ଇଟା ଚାଲିଛେ ଆମର୍ ରନ୍ଧା। ତ ସବୁ ରନ୍ଧା ବଢ଼ା ସରଲାନ, ଖାଲି ଇଟା ଟିକେ ବାକି ଥିଲା। ତ ତାର୍ପରେ ଦେଖୁନ୍, ଇଟା ମୁଇଁ ପାପଡ଼କେ ପୁଡ଼େଇ ଦଉଛେଁ। ଆଉ ତେଲ୍ ଥି ଛାନବେ ବେଲେ ପୁରା ତେଲ୍ କଲିଆ କଲିଆ ହେଇଯାଏସି, ତ ନାଇଁ ଛାନେ ନ ବୋଇଲି ଆଉ ପୁଡ଼େଇ ଦେସି ବୋଲଛେଁ। ଆଉ ମଟନ୍ ଚିକେନ୍ ଜାଣା ହେବା ବେଲେ ଇମାନେ କେନ୍ସି ଥି ଦାଏଲ୍ ଦୁଲା କି ଆଉ କିଛି ବି ଖାଇବାର୍କେ ମନ୍ ନାଇଁ କରନ୍। ତ ପାପଡ଼ ଟିକେ ଟିକେ ନେବେ ଆଉ ହେଟା ନେବେନ। ତ ଇଟା ସମସ୍ତଙ୍କର୍ ଲାଗି ମୁଇଁ ଗୁଟେ ଗୁଟେ ପାପଡ଼ ଭାଜି ଦଉଥିଲି, ପୁଡ଼େଇ ଦଉଥିଲି, ଭାଜି ଦଉଥିଲି ବୋଲଛେଁ, ପୁଡ଼େଇ ଦଉଥିଲି। ଆଉ ଏନ୍ତେ ହିଁ କରିକିରି ଖାଏବେ। ତ ମୁଇଁ ହେଥିର୍ଲାଗି ବୋଲି ଦାଏଲ୍ ଦୁଲାକେ ନାଇଁ ରାନ୍ଧେ। ଆଉ ମୁଇଁ ଖାଏମି ସକାଲର୍ ବେଲେ କାଲିର ରାତିରର୍ ମଟନ୍ ଅଛି, ମୁଇଁ ଯେନ୍ଟା କି ମାନେ ସକାଲେ ଖାଏବାର୍ କଥା, ତ ସେଟା ନାଇଁ ଖାଇ, ତ ହେଟା ଇହାଦେ ମୁଇଁ ଖାଏମି। ତ ଇଟା ଦେଖୁନ୍, ଆଜ୍ଞାକୁ ଖାଏବାର୍ ଲାଗି ଦେଇ ଦେଇଛେଁ। ଆଜ୍ଞା ଆଉ ବାବୁ କରି ଦୁଇ ଜଣ ଖାଉଛନ୍, ବଡ଼ ବାବୁ ଖାଉଛେ ସିଆଡ଼େ। ତ ଇଟା ତିନି ବାପୁକେ ଦେଇ ଦେଇଛେଁ। ଆଉ ଆମେ ଏନ୍ତେ ହିଁ କରସୁଁ ନ, ତିନି ଜଣଙ୍କର୍ଟା କାଢ଼ି ଆନି ଦେସି। ତାର୍ ପରେ ମୋର୍ଟା ବି ଇଟା କାଢ଼ି ଆନଲି ଦେଖୁନ୍। ଆଉ ଇଟା ମୁଇଁ ମଟନ୍ ଝୋଲ୍ ଯେନ୍ ଥିଲା ମୋର୍ଟା, ବେଶୀ ମଟନ୍ ନାଇଁ ଥାଇ, ଆଲୁ ଫେର୍ ଦେଇଥିଲି ବେଲେ ମତେ ଆଲୁ ଦେଲେ ଭଲ୍ ଲାଗ୍ସି। ତ ଆଲୁ ଦେଇକିରି କରିଥିଲି, ତ ସେ ଆଲୁ ଝୋଲ୍ ଆଉ ମଟନ୍ ହେନ୍ତା ମାନେ କମ୍ ଥିଲା। ତ ହେନ୍ତେ ହିଁ କରିକିରି ମାନେ ରାତିର୍ ବେଲେ ଇଟା କମ୍ଟା ମତେ ଠିକ୍ ଲାଗ୍ସି। ତାର୍ ପରେ ଦେଖୁନ୍, ଇଟା ଖାନା ପିନା ସରିଗଲା, ଆଉ ସବୁ ଯେତ୍କି ଖୁରିକିନା ଥିଲା ମଜା ମୁଜି ବି ସାରିଦେଲି। ଆଉ ଏନ୍ତା ମାନେ ଆଇଁଷ୍ ବିଷର୍ କରିଥିବେ ବେଲେ ଗ୍ୟାସ୍ ଗୁସା ଟିକେ ନାଇଁ ଧୁଇଲେ ଭଲ୍ ନାଇଁ ଲାଗେ। ତ ମୁଇଁ ରାତି ହିଁ ସବୁ ଧୁଇବାର୍ଟା ଯେନ୍ଟା ଥିସି ଧୁଇ ପୁଛିକି ଥୁଇ ଦେସି, ସକାଲୁ ମାନେ ହରବଡ଼ି ନାଇଁ ଥାଏ ବୋଲିକିରି ଏକାସରି ଯେନ୍ଟା କରବି ନାସ୍ତା ବନେଇ ବସ୍ସି। ତ ସେଥିର୍ଲାଗି ମୁଇଁ ଧୁଇ ପୁଛିକିରି ଥୁଇ ଦେସି ସବୁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭିଡ଼ିଓ ଯଦି ବି ଆପଣଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାରଟା ବିଲକୁଲ ବି ନାଇଁ ପାସରିବେ।